ଜୁହାର, କଳିଙ୍ଗ ତିହାରକେ ସ୍ୱାଗତ। ଆଜି ଆମେ ଆଇଛୁଁ ବଲାଙ୍ଗୀର ଜିଲ୍ଲାର ଯେନ୍ ଅଛେ ଡିଆଡୁମେର ଗାଁ, ସେନ ଗାଁ ଭିତରେ ରାସ୍ତା ଏନ୍ତା ଖରାପ ଅଛେ ଯେ ଚାଲବାର୍ ଲାଗି ବି ଅସୁବିଧା ହଉଛେ। ବର୍ଷା ଦିନ କଥା ତ ନି କହୁନ, ଖରା ମାସେ ବି ଲୋକ୍ ଚାଲବାର୍ ଲାଗି ଅସୁବିଧା ହଉଛେ। ଗାଁରେ ଧୁଇଲ୍ ଉଡୁଛେ, ଲୋକ୍ ଶ୍ୱାସ ରୋଗରେ ପଡୁଛନ୍। ଏଥିର୍ଲାଗି ମହିଳାମାନେ ଗୋଟେ ଅଭିଯୋଗ କରିଥିଲେ, ଆମେ ସେ ଅଭିଯୋଗ ପାଇକରି ଆସିଥିନୁ। ଆଜ୍ ପଚରାମା ସେମାନଙ୍କୁ ଯେ କାଣା କାଣା ଅସୁବିଧା ହଉଛେ। ଆଜ୍ଞା, କାଣା ଅସୁବିଧା ହଉଛେ ଆପଣ ଗାଁରେ ଯେନ୍ ରାସ୍ତା ଲାଗି, କହୁନ୍। ରାସ୍ତା ତ ଚାଲବାର୍ ଲାଗି ଅସୁବିଧା, ବସି ବି ନି ହେବାର୍ ବାହାରେ ରହିକରି। ଛୁଆମାନଙ୍କୁ ବି ପୁରା ଧୁଇଲ୍ ଉଠି ଯାଉଛେ, ଘରମାନଙ୍କୁ ବି ଧୁଇଲ୍ ଉଠି ଯାଉଛେ, ଲୋକ୍ ପୁରା ଶ୍ୱାସ ବେମାର୍ ହେଇଯାଉଛନ୍। ଛୁଆମାନେ ଆମର୍ ପୁରା ଗୁଣ୍ଡ ଧୁଇଲ୍ ଉଠିକରି ସବକୁ ଅସୁବିଧା ହଉଛେ ଆଜ୍ଞା। ବର୍ଷା ଦିନର୍ କଥା ତ କହନ୍ ନିନ। ବର୍ଷା ଦିନ କେନ୍ତା ହଉଥିବା ଆପଣ ଜାଣି ପାରୁଥିବେ। ଇଟା ଦେଖୁନ୍ ରାସ୍ତା କେନ୍ତା ହେଇଛେ ଯେ। 25 ବର୍ଷ ହେଲାନ, କେନ୍ତା କାମ୍ ମରାମତି ହେଇଥିଲା, କାଣା ହେଇଥିଲା, ସେଟା ତ ସବୁ ଉଠିଗଲାନ ରୋଡ୍। ଇହାଦେ ଟିକେ ନି ଆମକୁ ସରକାର ଶୁନବେ ବେଲେ ଆମେ ଇଟା ଏନ୍ତା ଏତେ ଅସୁବିଧାରେ କେନ୍ତା କରି ରହେମୁ ଆମ ଗାଁରେ? 25 ବର୍ଷ ଆଗରୁ ରାସ୍ତା କାମ ହେଇଥିବା ବେଲେ ଆର୍ ରାସ୍ତା କାମ ନି ହେବାର୍, ହେଥିର୍ ଲାଗି ବର୍ତ୍ତମାନ ଅସୁବିଧା ହଉଛନ୍ ଗାଁ ଲୋକ୍। ସେମାନେ କହେବାର୍ କଥା ଯେ ସେମାନେ ବିଭିନ୍ନ ଲୋକକେ ଜଣେଇଛନ୍, ଏନ୍ତା କରି ସରପଞ୍ଚକେ ଜଣେଇଛନ୍, ତାଙ୍କର୍ ଯାଇକରି ଅଭିଯୋଗ କଲା ମଧ୍ୟ କିହେ ନି ଶୁନବାର୍। ଆସୁନ୍ ପଚରାମା ଯେ ସେମାନେ କାହା କାହାକେ ଜଣେଇଛନ୍ ଆର୍ କାହା କାହାକେ ଜଣେଇଛନ୍ ଆଜ୍ଞା, ଆର୍ କେନ୍ତା କାଣା କହେବେ? ଏମଏଲଏକେ ଯାଇଥିନୁ ବେଲେ ଇଟା ସୁନାମୁଦି ସରୋଜ ମେହେରକେ କୁହା ହେଇଛେ, ରାସ୍ତା ପାଏନ୍ ସପ୍ଲାଇ କର, ଆମର୍ ଗାଁକେ ପାଏନ୍ର ଆମେ ଅସୁବିଧା ହଉଛୁଁ ଏତେ ବୋଲିକରି କୁହା ହଉଛେ। ରାସ୍ତା ଲାଗି ଆର୍ କାହା କାହାକେ କହିଛନ୍? ରାସ୍ତା ଲାଗି ପଲ୍ଲୀ ସଭା, ଇଥର ସଭା ବସିଥିଲା ସୁନାମୁଦିରେ, ଆମେ ଯାଇଥିନୁ, ପ୍ରେସିଡେଣ୍ଟ ସେକ୍ରେଟାରୀ ଏସଏଚଜି ଗ୍ରୁପର କହିନୁ ହେନେ ଯେ ତମର୍ ତ ରୋଡ୍ ଲାଗି ଆମର୍ କାମ୍ ନି ଆସେ ଆର୍ ଆମେ କେନ୍ତା କରି ନେମୁ, ଇଟା ଡିସିଜନ୍ ନେମୁ ବୋଇଲେ। ରାସ୍ତା କାମ୍ ଲାଗି କିହେ ନି ଶୁନବାର୍ ବେଲେ ଆର୍ କିଛି ମହିଳା ଅଛନ୍, ସେମାନେ ବି ଅଭିଯୋଗ କରିଛନ୍, କାଣା କହୁଛନ୍, ଆସୁନ୍ ପଚରାମା। କାଣା ରାସ୍ତା, କାଣା କହେବେ ଆଜ୍ଞା? ରୋଡ୍ ରାସ୍ତା ତ ସବୁ ଖରାପ ହେଇଛେ, ଯେତେ କହେଲେ ବି ଶୁନବାର୍ ନି ଲୋକମାନଙ୍କୁ। କାଣା କରବା କଥା? ଏଟା ହେବାର୍ କଥା ରୋଡ୍ ରାସ୍ତା। ହয়তো ସବୁ ଗାଁଥି ପିଚ୍ ରୋଡ୍ ହେଇଛେ, ଆମର୍ ଗାଁଥି କିଛି ନି ହେବାର୍। ସବୁଆଡ଼େ କଂକ୍ରିଟ ହଉଥିବା ବେଲେ ଇ ଗାଁରେ ନି ହେବାର୍ ଲାଗି ଲୋକମାନଙ୍କ ଭିତରେ ବିକ୍ଷୋଭ ପ୍ରକାଶ ପାଇଛେ। ସେମାନେ ବି ତାଙ୍କର୍ ଗାଁରେ କଂକ୍ରିଟ ହଉ ବୋଲି ଦାବି ରଖିଛନ୍। ଇଟାକେ ସରକାର ଟିକେ ଧ୍ୟାନ ଦଉନ୍ ବୋଲି ଗାଁବାସୀ ଦାବି କରିଛନ୍। ପାଟଣାଗଡ଼ ଡିଆଡୁମେରରୁ ସୁଧାକର ଦାସ, କଳିଙ୍ଗ ତିହାର।